ସୂର୍ଯ୍ୟବଂଶୀ ଆଜ୍ଞା, ଆପଣ ନୂଆ ନୂଆ ମନ୍ତ୍ରୀ ହେଇଛନ୍, ନୂଆ ଜିତିକରି ନୂଆ ସରକାର କରିଛନ୍, ଆପଣ ବୁଝି ସୁଝି କରି ଗୁଟେ ବାଇଟ୍ ଦେବେ ବୋଇଲେ ଭଲ୍ ଲାଗ୍ବା, ଆର୍ ଲୋକ୍ ପ୍ରଶଂସା ବି କରବେ ଆର୍ ଭଲ୍ ବି ବୋଲବେ। ଆପଣ ଯେନ୍ କହିଛନ୍ କୋଶଲ ଭାଷାକେ ମାନ୍ୟତାର ଏନ୍ତା କିଛି ପ୍ରପୋଜାଲ୍ ମୋର୍ ନିକେ ନି ଆଏବାର୍ ତେଲ୍ ଯେନ୍ ବୋଲିକରି କହିଛନ୍, ଆପଣ ବିଧାନସଭାକେ ଆଜି ୟା କାଲି ଭିତରେ ଯାଇଛନ୍ ବାଗିର୍ ଲାଗ୍ସି। ବିଧାନସଭାର ଆଗର୍ ବାଇଟ୍ ମାନେ ନାଇଁ ଦେଖବାର୍ ବାଗିର୍ ଲାଗ୍ସି ଆପଣ। ସୁରେଶ ପୂଜାରୀ ଆଜ୍ଞା 2 ବର୍ଷର ତଲୁ ଗୁଟେ ବାଇଟ୍ ଦେଇଥିଲେ, ଆପଣ ଦେଖିଛନ୍? ଦେଖୁନ୍ ଆଜ୍ଞା, ମୁଇଁ ଆପଣକେ ଆର୍ ଗୁଟେ ଭିଡିଓ ଦେଖେଇ ଦଉଛେ, ତାର୍ ପରେ ଆପଣ ଦେଖବେ ଆର୍ ଜାନବେ ଯେ କୋଶଲର ଲଢ଼େଇ କେତେ ଦିନ ହୁଏ ବୋଲି, ଆର୍ କେନ୍ ପାର୍ଟିର ନେତା କୋଶଲର ଲାଗି ଲଢ଼ିକରି ଅଛନ୍ ଯେ ଆପଣ ସେ ତାହାଙ୍କୁ ବି ଚିହ୍ନବେ। ଜୁହାର ଆଉ ଧନ୍ୟବାଦ ମହୋଦୟ। ଭାରତବର୍ଷରେ ସମ୍ବଲପୁରୀ କୋଶଳୀ ଭାଷା ଗୁଟେ ପ୍ରାଚୀନ ଆଉ ପୁରାତନ ଭାଷା ଆଏ ମହୋଦୟ। 1.5 କୋଟିରୁ ବେଶୀ ଲୋକ୍ ଯେନ୍ମାନେ ଓଡ଼ିଶା, ଛତିଶଗଡ଼, ଝାରଖଣ୍ଡ ଆଉ ଭାରତବର୍ଷର ବିଭିନ୍ନ ଜାଗାରେ ରହୁଛନ୍ ମହୋଦୟ, ସେମାନେ ସମ୍ବଲପୁରୀ ଭାଷା କହେସନ୍। ଇଟା ଗୁଟେ ପ୍ରାଚୀନ ଭାଷା, ବୈଜ୍ଞାନିକ ଭାଷା ଆଏ, ଯେନ୍ ଭାଷାର ନିଜସ୍ୱ ବ୍ୟାକରଣ ଅଛେ, ନିଜସ୍ୱ ଶବ୍ଦାବଳୀ ଅଛେ, ନିଜସ୍ୱ ସ୍ୱତନ୍ତ୍ର ସାହିତ୍ୟ ଅଛେ ମହୋଦୟ। ଇତାର ସାଙ୍ଗେ ସାଙ୍ଗେ ରାମାୟଣ, ମହାଭାରତ, ଶ୍ରୀମଦ୍ ଭାଗବତ ଗୀତା ଆଉ ଧାର୍ମିକ ଗ୍ରନ୍ଥମାନେ ବି ସମ୍ବଲପୁରୀ ଭାଷାରେ ଅନୁବାଦ ହେଇସାରିଛି। ଇ ଭାଷା ସଂସ୍କୃତ ଭାଷାର ବହୁତ ପାଖର ଭାଷା ଏ, ନିକଟତର ଭାଷା ଏ ମହୋଦୟ। ୟାର ନିଜସ୍ୱ ବାଦ୍ୟ ଅଛେ, ନିଜସ୍ୱ ଗୀତ ଅଛେ, ନିଜସ୍ୱ ନାଚ ଅଛେ, ନିଜସ୍ୱ ସଙ୍ଗୀତ ଅଛେ, ନିଜସ୍ୱ ଡ୍ରାମା ଆଦି ଅଛେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦୀଙ୍କର ନେତୃତ୍ୱରେ ମହୋଦୟ, ଭାରତ ସରକାର ସମ୍ବଲପୁରୀ ସାହିତ୍ୟିକ ଶ୍ରୀ ହଳଧର ନାୟକ ଆଉ ସମ୍ବଲପୁରୀ ଗାୟକ ଶ୍ରୀ ଜିତେନ୍ଦ୍ର ହରିପାଲକେ ପଦ୍ମଶ୍ରୀ ମଧ୍ୟ ପ୍ରଦାନ କରିଛନ୍। ଇଟା ପରୋକ୍ଷରେ ସମ୍ବଲପୁରୀ ଭାଷାର ସ୍ୱୀକୃତି ଆଏ ମହୋଦୟ। ବହୁତ ବାର ଆମେ ଇ ଭାଷାର ସ୍ୱୀକୃତି ଆଉ ସମ୍ବିଧାନର ଅଷ୍ଟମ ଅଧ୍ୟାୟରେ ଇଟାକେ ଅନ୍ତର୍ଭୁକ୍ତ କରବାର ଲାଗି ଦାବି କରି ଆସୁଛୁ। ଆପଣଙ୍କର ମାଧ୍ୟମରେ ମହୋଦୟ, ମୁଇଁ ଭାରତ ସରକାରଙ୍କର ଗୃହମନ୍ତ୍ରୀଙ୍କ ସାମ୍ନାରେ ଦାବି କରୁଛେଁ ଯେ ସମ୍ବଲପୁରୀ ଭାଷାକେ ସମ୍ବଲପୁରୀ ସମ୍ବିଧାନର ଅଷ୍ଟମ ଅଧ୍ୟାୟରେ ଜାଗା ଦଉନ୍। ଇଟା ମୋର ଦାବି ଆଏ ମହୋଦୟ। ଏନ୍ତା କିଛି ଆପଣଙ୍କର ପାର୍ଟିର ନେତା ଅଛନ୍ ଯେ କୋଶଲ ମାଟିର ନାରାକେ ନେଇକରି ଜିତିଛନ୍, ଆର୍ ତମେ କୋଶଲ ଭାଷାକେ ମାନ୍ୟତା ଦେବାର୍ ଲାଗି ତମକୁ ଏନ୍ତା କରି ବାଧି ଯାଉଛି। ହଁ, ହଁ, ତମକୁ ବାଧବା ହେଲେ କାଏଁ ଯେ ନାଇଁ? କାଏଁ ଯେ ନାଇଁ ବାଧବା ତମକେ? ପଶ୍ଚିମ ଓଡ଼ିଶାର ଡେଭଲପମେଣ୍ଟ ଅଫିସ ପରେ ତମର ନାଁ ଅଛେ। ଯଦି କୋଶଲକେ ମାନ୍ୟତା ଦେବ, ଡେଭଲପମେଣ୍ଟ ଅଫିସ ଆମର ପଶ୍ଚିମ ଓଡ଼ିଶାକେ ପଲେଇ ନି ଆସେ? କେନ୍ଦୁପତର ପଶ୍ଚିମ ଓଡ଼ିଶାରେ ତୁଲବେ, ଆର୍ ତାର ହେଡ୍ ଅଫିସ ତମେ ତମର ପୂର୍ବ ଓଡ଼ିଶାରେ ରଖବ। ଯଦି ମାନ୍ୟତା ଦେବ ବୋଲେ ଅଫିସ ପଶ୍ଚିମ ଓଡ଼ିଶାରେ ବନି ନି ଯେ? ସିଂ ଧରମୁ ଆମେ, ଗୁରସ୍ ଖାଇବ ତମେ। ତମେ କହୁଛ ଯେ ମାନ୍ୟତା ନି, ଆମର୍ ନିକେ ପ୍ରପୋଜାଲ ନି ଆଇବାର ବୋଲିକରି। ଏନ୍ତା କିଛି ମୁଇଁ ନୁହେଁ ଜାନବାର୍ ତାଲି ବୋଲିଛ। ଭଲ୍ କରି ଟିକେ ଜାନୁନ୍ ଆଜ୍ଞା, ଆର୍ ତାର୍ପରେ କହେବେ। କୌଶଲର ଲାଗି ଆଜି ନି ଲଢ଼ବାର୍, ବହୁତ ଦିନୁ ଲଢ଼ୁଛନ୍। କୌଶଲ ଭାଷାକେ ୟା କୌଶଲ ମାଏଟ୍କେ ଆପଣ ମାନ୍ୟତା ଦେଲେ କେତେ, ନି ଦେଲେ କେତେ ଆଜ୍ଞା? ଆପଣ ତମ ମାନ୍ୟତା ନି ଦେଲେ ବି ଚଲବା। ତମର ମାନ୍ୟତା ସାଙ୍ଗେ ଆମକୁ ଟେନସନ୍ ନାଇନ। ତମେ ଆମକୁ ଆମର କୌଶଲ ରାଜ୍ୟ ଫିରେଇ ଦିଅ, ଆମର ଭାଷାକେ ଆମେ ମାନ୍ୟତା କେନ୍ତା କରି ଦେମୁ ଆମେ ନିଜେ ଜାନିଛୁ। ଆମର୍ ରାଜ୍ୟ ଆମେ କରିଗଲେ ଆମର୍ ଭାଷାକେ ବି ମାନ୍ୟତା ଦିଲାବାର୍ ଲାଗି ଆମେ ଲଢ଼ମୁ, ଆର୍ ଆମର୍ ରାଜ୍ୟକେ ଡେଭଲପମେଣ୍ଟ କରବାର୍ ଲାଗି ବି ଆମେ ଲଢ଼ମୁ। ତମେ ଆମର୍ ପଶ୍ଚିମ ଓଡ଼ିଶାକେ ଡେଭଲପମେଣ୍ଟ ବି ନି କରିପାରନ୍ କି ଆମର୍ ଭାଷାକେ ତମେ ମାନ୍ୟତା ବି ଦେଇ ନି ପାର। ହୟ, ଯେନ୍ମାନେ ଆମର୍ କୌଶଲ ନାରାଥି ଜିତିକରି ଆଜି ବଡ଼ ବଡ଼ ପଦବୀ ପାଇଛନ୍, ସେମାନେ ତମର୍ ପଛଆଡ଼େ ଆଜି ମୁଇଁ କୌଶଲ ଭାଷାର ମାନ୍ୟତାର ମୁଇଁ କିଛି ନି ଜାନେ ବୋଲି କହେଲେ ସେମାନେ ତମର୍ ପଛଆଡ଼େ ଥାଇକରି ତାଲି ପିଟୁଛନ୍, ତ ସେମାନେ କାଣା କରିଦେବେ? ଆମର୍ ରାଜ୍ୟ ଆମକୁ ଅଲଗା କରିଦଉନ୍ ଆଜ୍ଞା। ଆମେ କୌଶଲ ଭାଷା ଆଉ କୌଶଲ ମାଟିର୍ ଲାଗି ଲଢ଼ବାର୍ ଲାଗି କୌଶଲ ମାଟିର୍ ଛୁଆ ଆଜି ଏକଜୁଟ ହେଇ ସାରିଲୁନ। ଜୁଏ ଆପଣ ଲଗେଇଛନ୍ ଆଜ୍ଞା, କୁହୁଲିବା ତ ବାଧ୍ୟ। ଆରେ କୁହୁଲି ଏନ୍ତା କୁହୁଲିବା ଯେ କିନି ସାରା ଓଡ଼ିଶାର ଦି ଭାଗ ନି ହେବାର୍ ତକ୍। କୋଶଲ ଆର୍ ଓଡ଼ିଶାର ଦି ଭାଗ ନି ହେବାର୍ ତକ୍ ଇ ଜୁଏ କେଭେ ନି ଲିଭେ। ପୂର୍ବତନ ମୁଖ୍ୟମନ୍ତ୍ରୀ ସେଣ୍ଟ୍ରାଲ ଗଭର୍ନମେଣ୍ଟକେ ଲେଖିକରି ଜଣେଇଥିଲେ ଯେ କୋଶଲ ଭାଷାକେ ମାନ୍ୟତା ଅଷ୍ଟମ ସ୍ଥାନରେ ମିଲୁ ବୋଲିକରି। ଆପଣ ନୂଆ ନୂଆ ହେଇକରି ଯଦି ଭାଷାର ମାଟିର ଛିନଭିନ କରବାର୍ ଲାଗି ଚାହିଁଲେ ନ ଆଜ୍ଞା, ସେମାନେ 25 ବର୍ଷ ଥାଇକରି ତ କେଭେ ଏନ୍ତା ନି କଲେ ହେଲା। ହଁ, ଡେଭଲପମେଣ୍ଟ ନି କରବାର୍, ଠିକ୍ ଅଛି। ସେ ସରକାର ବି ଡେଭଲପମେଣ୍ଟ ଲାଗି ପଶ୍ଚିମ ଓଡ଼ିଶାକେ ନି ଚାହେବାର୍ କି ଆପଣ ବି ଡେଭଲପମେଣ୍ଟ ଲାଗି ପଶ୍ଚିମ ଓଡ଼ିଶାକେ ନି ଚାହେବାର୍। ଆରେ ଆପଣଙ୍କର ସରକାର ଯେନ୍ ଦିନୁ ଆଇଛେ ତ ଖାଲି ଇଥି ନି ହେଲେ ସେଥି, ସେଥି ନି ହେଲେ ଇଥି ଝଗଡ଼ା ବାହାରତେ ଚାଲିଛେ। ଡେଭଲପମେଣ୍ଟର କେନ୍ ସରକାର ନାଇଁ, ନିଜର ନିଜର ଦେଖ ଖାଲି। ଆପଣମାନଙ୍କୁ ହାତ ଯୋଡ଼ିକରି ବିନତି ଆଜ୍ଞା, ଆପଣ ଆମର୍ ରାଜ୍ୟ ଆମକୁ ଫିରେଇ ଦଅ, ଆମେ କୋଶଲ ରାଜ୍ୟ ଆମେ କରମୁ, ଆମର୍ ଡେଭଲପମେଣ୍ଟର ଲାଗି ବି ଆମେ ଲଢ଼ବାର୍ ଲାଗି ଚ୍ୟାଲେଞ୍ଜ ରଖମୁ, ଆର୍ ଆମର୍ ଭାଷାକେ ମାନ୍ୟତା ଦେବାର୍ ଲାଗି ବି। ଆପଣମାନେ ଆମର୍ ଭାଷାକେ ଦେଇ ନି ପାରନ୍ କି ଆମର୍ ପଶ୍ଚିମ ଓଡ଼ିଶାକେ ଡେଭଲପମେଣ୍ଟ କରି ନି ପାରନ୍।